ଜୁହାର, ମୋର୍ ଚ୍ୟାନେଲ୍ ମାୟା କିଚେନ୍‌ରେ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଏଜ୍ ମୁଇଁ ବନଉଛେଁ ବୁନ୍ଦି ନଡ଼ିଆ ପୁର ବାଲା ସୁଜି ପିଠା, କାକରା ପିଠା। ତ ଚାଲୁନ୍, ରେସିପିକେ ଷ୍ଟାର୍ଟ କର୍ମା। ତ ପହେଲା ମୁଇଁ ପିଠା ଭିତରେ ପୁର ଦେବାର୍ ଲାଗି ଏଠାନେ ପହେଲା ପୁରକେ ରେଡି କରିଦଉଛେଁ। ସେଥିଲାଗି ନେଇଛେଁ ଫାଲେ ନଡ଼ିଆ, ଏଟାକେ ମୁଇଁ ପୁରା ଗ୍ରେଟ୍ କରିଦେଇଛେଁ। ଏଛେନ୍ ଟିକେ ଭାଜିଦେମା ଟିକେ। ଏଛେନ୍ ମୁଇଁ ଏଥି ଟିକେ ବାଗିର୍ ଗୁଡ଼୍ ଦେଇ ଦଉଛେଁ। ଆପଣମାନେ ଚାହିଁଲେ ଗୁଡ଼୍ ଦେବେ, ନାହେଲେ ଚିନି ବି ଦେଇପାରବେ। ତ ମୁଇଁ ଏଠାନେ ଗୁଡ଼୍ ଆଉ ଚିନି ଦୁହିଟା ଆଡ଼୍ କରିଛେଁ। ଗୁଡ଼୍ ଆଉ ନଡ଼ିଆକେ ଭଲ୍ କରି ମିଶେଇ ଦେମା। ତାରପରେ ଏଥି କିଛି ଗୋଟ୍ ମିର୍ଚାକେ କୁଟି କରି ନେଇଯାଇଛେଁ। ଗୋଟ୍ ମିର୍ଚା ଟିକେ ଦେଲେ ଭଲ୍ ଲାଗ୍ସି ଆଉ ହେଲ୍ଦି ବି ଏ ଗୋଟ୍ ମିର୍ଚାଟା। ତାରପରେ ଏଛେନ୍ ମୁଇଁ ଗୁଟେ ବଡ଼୍ ଚମଚ ବାଗିର୍ ଚିନି ନେଇଯାଉଛେଁ। ଆପଣମାନେ ନିଜର୍ ହିସାବେ ମିଠାଟା ରଖିପାରବେ। ଆମେ ପୁରକେ ଟିକେ ନି ଭାଜିଲେ ବି ଚଲବା, କିନ୍ତୁ ଯଦି ଭାଜି ଦେମା, ନଡ଼ିଆ, ଗୁଡ଼୍, ଚିନିର୍ ପାନିଟା ଟିକେ ଶୁଖି ଯାଏସି। ଆଉ ଯଦି କଞ୍ଚା ପୁର ଭରମା ହେଲେ ପିଠା ଭିତରେ, ଯଦି ସେଟା ଛାନମା ବେଲେ ସେଟା ଫାଟି ଯିବାର ଚାନ୍ସ ଟିକେ ଥିସି, କାଏଁଯେ କି ପାଏନ୍ ବାହାରସି ନା। ପୁରଟା ରେଡି ହେଇଗଲା, ଏତେକେ ବାହାର କରିଦଉଛେଁ। ଆଉ ସେଇ ସେମ୍ କଢ଼େଇରେ ମୁଇଁ ଏଥି 3 ଗ୍ଲାସ୍ ବାଗିର୍ ପାଏନ୍ ନେଇଛେଁ। ପାଏନ୍ଟା ଟିକେ ଗରମ ହେଲା ପରେ ସେଥି ମୁଇଁ 1 ଚାମଚ ପାନ୍ ମହୁରି ଦେଇ ଦଉଛେଁ। 1 ପିଞ୍ଚ ଏଥି ବେକିଂ ସୋଡ଼ା ଦେଇ ଦଉଛେଁ। ବହୁତ କମ୍ ବେକିଂ ସୋଡ଼ା ଦଉଛେଁ, ନି ଦେଲେ ବି ଚଲବା। ଆଉ କିଛି ବହୁତ କମ୍ ନୁନ୍ ଦଉଛେଁ ଆଉ ଚିନି 2 କପ୍ ଦଉଛେଁ। ବହୁତ ଛୋଟ୍ କପ୍ ଅଛେ, ଏଥି 2 କପ୍ ଚିନି ଦଉଛେଁ। ଏଛେନ୍ ଏଟାକେ ମିକ୍ସ କରିଦେମା ଭଲ୍ କରି। ତାରପରେ 1 ଚାମଚ ରିଫାଇନ୍ ତେଲ୍ ଦେଇ ଦଉଛେଁ, କାଏଁଯେ କି ତେଲ୍ ଟିକେ ଦେଲେ ଚଟନିଟା କଢ଼େଇରେ ନି ଲଟକେ। ପାଏନ୍ଟା 5-6 ମିନିଟ୍ ହାଇ ଫ୍ଲେମ୍‌ରେ ଫୁଟଲା ପରେ ସେଥି ମୁଇଁ ଦୁଇ ଗିନା ସୁଜି ନେଇଯାଉଛେଁ। ସୁଜିକେ ଆମେ ଏଠାନେ ଏକା ସାଙ୍ଗେ ନି ପକଉଁ, ହାଲକା ହାଲକା କରି ପକାମା, ନାହେଲେ ଗୁଠଲି ଗୁଠଲି ରହିଯାଏସି ସୁଜିଟା। ଆପଣମାନେ ଯଦି ଏଛେନ୍ ଯାଏ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନୁହେଁ କରନ୍, ତ ପ୍ଲିଜ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍ ଆଉ ସାଇଡ୍ ଆଡ଼େ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରିଦଉନ୍, ଯେନ୍ଥିଲାଗି କି ଆପଣମାନେ ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍‌ଟା ପାଇପାରବେ। ଆଉ ଯଦି ଏ ଭିଡ଼ିଓଟାକେ ଫେସବୁକ୍ ପେଜ୍‌ରେ ଦେଖୁଥିବେ ହେଲେ ପ୍ଲିଜ୍ ଫଲୋ କରିଦେବେ। ଇ ଜତନିକେ ମୁଇଁ ହାଇ ଫ୍ଲେମ୍‌ରେ ଘାଣ୍ଟୁଛେଁ, କଣ୍ଟିନ୍ୟୁଅସଲି ଘାଣ୍ଟୁଛେଁ ଏଟାକେ ମୁଇଁ, ନାହେଲେ ବସିଯିବା। ଏଛେନ୍ ମୁଇଁ ଗ୍ୟାସ୍‌ର ଫ୍ଲେମ୍‌ଟା ଲୋ କରିଦଉଛେଁ। ଦେଖୁନ୍, ସୁଜିଟା ବି ସିଝିଗଲାନ। ଏଟାକେ ବେଶୀ ଟାଇଟ୍ ନି କରୁଁ। ଜତନିଟାକେ ଯଦି ବେଶୀ ଟାଇଟ୍ କରିଦେମା ହେଲେ ପିଠା ଛାନଲା ବେଲେ ନି ଫୁଲେ। ଜତନିଟା ଏଛେନ୍ ହେଇଗଲାନ। ଏଛେନ୍ ମୁଇଁ ଗ୍ୟାସ୍ ବନ୍ଦ କରିଦଉଛେଁ ଆଉ ଜତନିଟାକେ 2 ମିନିଟ୍ ଥଣ୍ଡା ହେବାର୍ ଲାଗି ଛାଡ଼ି ଦଉଛେଁ। ଏଛେନ୍ ମୁଇଁ ଏଥି ପୁର୍ ଦେବାର୍ ଲାଗି ଯେନ୍ ବୁନ୍ଦି ରଖିଥିଲି, ବୁନ୍ଦିକେ ଏଡ୍ କରିଦଉଛେଁ ଏଛେନ୍। ଇ ପିଠାରେ ଆମେ ଖାଲି ବୁନ୍ଦି ବି ପୁର୍ ଦେଇ ପାର୍ମା, ୟା ତ ଖାଲି ବୁନ୍ଦି ଆଉ ନଡ଼ିଆର ବି ପୁର୍ ଦେଇ ପାର୍ମା, ଭଲ୍ ଲାଗ୍ବା। ଆଉ ଖାଲି ନଡ଼ିଆ ଚିନିର ବି ପୁର୍ ଦେଇ ପାର୍ମା। ତ ମୁଇଁ ଆଜ୍ ଫାର୍ଷ୍ଟ ଟାଇମ୍ ଏନ୍ତା ବନେଇଛେଁ। ଇଲାଇଚି ଗୁଟେ ବି ଏଥି ଦେଇଦେମା। ପୁର୍ ରେଡି ହେଇଗଲା ପିଠା ଲାଗି। ଜତନିଟାକେ ଏଛେନ୍ ଗୁଟେ ଥାଲିରେ ମୁଇଁ ବାହାର କରିଦଉଛେଁ। ଜତନିଟା ଏଛେନ୍ ବି ଗରମ ଅଛେ ବହୁତ। ତାରପରେ ଇ ଜତନିକେ ଚିଟକେବାର୍ ଲାଗି ଏଛେନ୍ ମୁଇଁ କିଛି ମଇଦା ଦେଇ ଦଉଛେଁ। ବେଶୀ ମଇଦା ନି ଦେବାର୍, ବହୁତ କମ୍ ମଇଦା ଦଉଛେଁ। ଚିଟକେବାର୍ ଲାଗି ମଇଦା ଟିକେ ଦେଲେ ବହୁତ ବଢ଼ିଆ ହେସି ପିଠାଟା। ହାତେ ତେଲ୍ ଟିକେ ଦେଇକରି ଏଟାକେ ମୁଇଁ ବଢ଼ିଆ କରି ଚିଟକି ଦଉଛେଁ। ଇତାର ଡୋଟା ବହୁତ ସଫ୍ଟ ଅଛେ ପିଠାର। ଏଟାକେ ଚିଟକିଲା ପରେ ଜତନିଟା ନି ଶୁଖବା କହିକରି ତାର ଉପରେ ତେଲ୍ ଟିକେ ଲଗେଇ ଦଉଛେଁ। ଏଛେନ୍ ମୁଇଁ ଏଥିରୁ କିଛି ବାହାର କରି କରି ରୋଲ୍ ବନେଇ ଦଉଛେଁ ତାର ଗୁଟେ। ପିଠା ବନାଲା ବେଲକେ ବହୁତ ଇଜିଲି ବନିଯିବା ପିଠାଟା। ତ ପହେଲା ମୁଇଁ ପିଠାକେ ବନାଲା ବେଲେ ଗୋଲ୍ କରିଦଉଛେଁ ଏନ୍ତା ଦେଖୁନ୍। ତାରପରେ ଏଟାକେ ଗୁଟେ ଗିନା ସାଇଜ୍‌ର କରିଦେମି। ଆସ୍ତେ ଆସ୍ତେ କରବେ। ଦେଖୁନ୍, ଗିନା ସାଇଜ୍‌ର ହେଇଗଲା। ଏଛେନ୍ ମୁଇଁ ତାର ଭିତରେ ପୁର୍ ଦେଇଦେମି। ବେଶୀ ପୁର୍ ନି ଦିଏ, ବେଶୀ ପୁର୍ ଦେଲେ ପିଠାଟା ଫାଟି ଯାଏସି। ତ ବେଶୀ ପୁର୍ ନି ଦେବାର୍ ମୁଇଁ। ତାରପରେ ଏଟାକେ ଚିପକେଇ ଦେମା। ଦେଖୁନ୍, ଗୁଟେ ପିଠା ରେଡି ହେଇଗଲା। ଏନ୍ତା କରି ମୁଇଁ ପିଠା ବନେଇଦେମି ଏଛେନ୍। ପିଠା ବନାଲା ବେଲେ ଆମେ ଏଥିରେ କେନ୍ସି ବି ସେପ୍ ଦେଇ ପାର୍ମା। ଏଥି ଡିଜାଇନ୍ ବି କରସନ୍, କିନ୍ତୁ ଡିଜାଇନ୍ କରଲେ ଟିକେ ଫାଟି ଯାଏସି, ତ ସେଥିଲାଗି ମୁଇଁ ଡିଜାଇନ୍ ନାଇଁ କରବାର୍। ଇ ପିଠାକେ ଆମେ ସ୍ପେଶାଲି ପୂଜା, ବ୍ରତ କି କୁନୁଆ ପୁନୁଆ ଆଇଥିଲେ କି ଦଶହରା ମାସେ ଆମେ ବହୁତ ବନାସୁଁ ପିଠାଟା। ଇ ପିଠାକେ ଗରମ ଗରମ ଖାଇଲେ ଯେତ୍କି ସ୍ୱାଦ୍ ଲାଗ୍ସି, ତାର୍ନୁ ବେଶୀ ସ୍ୱାଦ୍ ଥଣ୍ଡା ହେଲେ ଖାଇଲେ ବହୁତ ବଢ଼ିଆ ଲାଗ୍ସି। ଥଣ୍ଡା ହେଲେ ନରମ ହେଇଯାଏସି ଆଉ ଗରମ ଥିବା ହେଲେ କ୍ରଞ୍ଚି କ୍ରଞ୍ଚି, କ୍ରିସ୍ପି କ୍ରିସ୍ପି ଲାଗ୍ସି ପିଠାଟା। ତ ଏନ୍ତି କରି ମୁଇଁ ସବୁ ପିଠାକେ ବନେଇ ଦଉଛେଁ। ସବୁ ପିଠାକେ ମୁଇଁ ଏକା ସାଙ୍ଗେ ନି ବନାବାର୍, ଅଧା ଛାନୁଥିମି ଆଉ ଅଧା ପିଠା ବନଉଥିମି। ତ ତେଲଟା ଏଠାନେ ଗରମ ଅଛେ ପୁରା। ତାର୍ ପରେ ପିଠା ଦେଇ ଦଉଛେଁ ମୁଇଁ ଏଥି ଛାନବାର୍ ଲାଗି। ତେଲଟା ଦେଖବେ ଥଣ୍ଡା ନି ଥିବା, ଗରମ ଥିବା ହେଲେ ବହୁତ ବଢ଼ିଆ ସେ ପିଠାଟା। ପିଠାକେ ଟିକେ ହାଲକା ହାଲକା ସାଇଡ୍ ସାଇଡ୍ କରିଦେମା, ନାହେଲେ ତଲ୍ ଆଡ଼େ ଲଟକି ଯାଏସି ବି ପିଠାଟା। ଯେନ୍ ପିଠାକେ ଟିକେ ପଲଟେଇ ଦେମା 2-3 ମିନିଟ୍ ବାଦ। ହିଟ୍ ଇନେ ମୁଇଁ ମିଡିୟମ୍ ଫ୍ଲେମ୍ରେ ରଖିଛେଁ, ବେଶୀ ଗରମ କଲେ ବି ପିଠାଟା ଜଲ୍ଦି ପୁଡ଼ି ଯାଏସି। ପିଠାଟା ବି କେତେ ବଢ଼ିଆ ଫୁଲୁଛେ। ଏଟାକେ ବିଚ୍ ବିଚ୍ରେ ତଲ୍ ଉପର୍ କରୁଥିମା ପିଠାଟାକେ। ପିଠାର କଲର୍ଟା ଦେଖୁନ୍, ବହୁତ ବଢ଼ିଆ ଦେଖାଯାଉଛେ। ଏଛେନ୍ ପିଠାଟା ହେଇଗଲାନ, ପିଠାକେ ବାହାର କରିଦେମା। ପିଠାର ଏକ୍ସଟ୍ରା ତେଲଟା ଆବଜର୍ବ ହେବା ଲାଗି ଏଟାକେ ମୁଇଁ ପେପର ଉପରେ ରଖୁଛେଁ। ମୁଇଁ ଆଉ ଗୁଟେ ସେପ୍ର ପିଠା ବନଉଛେଁ ଏଛେନ୍, ରାଉଣ୍ଡ ସେପ୍ର କାକରା ପିଠା, ଯେନ୍ଟାକି ସମସ୍ତେ ବନାସନ୍। ଦେଖୁନ୍, ପିଠାକେ ମୁଇଁ ଏନ୍ତା ବନଉଛେଁ, ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟରେ ଜଣାବେ। ଇ ପିଠାକେ ବି ଆଗର୍ ଭଲିଆ ଛାନିଦେମି ମୁଇଁ, ଯେନ୍ତା ଫାର୍ଷ୍ଟ ଛାନିଥିଲି ହେନ୍ତା ଛାନିଦେମି। ଏନ୍ତା କରି ମୁଇଁ ସବୁ ପିଠାକେ ଛାନିଦେଲି। ପିଠାଟା ହେଇଗଲା, ଦେଖୁନ୍ କେତେ ବଢ଼ିଆ ଫୁଲିଛେ ଆଉ ବଢ଼ିଆ ଦେଖାଯାଉଛେ। ଟିକେ ବାହାର କରିଦେମା ଏଛେନ୍। ପିଠାର ଭିତରଟା ଦେଖିବେ କେତେ ବଢ଼ିଆ ହେଇଛେ। ଆପଣମାନକେ ଯଦି ମୋର୍ ଇ ରେସିପିଟା ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। ରହିଲି, ଜୁହାର।